ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଉ ସଭେ ଭଲ୍ ଥିବେ। ଇଟା ଆମେ ଆଜ୍ ଦଣ୍ଡ ଯାତ୍ରା ଦେଖି ଆସିଛୁଁ। ଆଉ ଇଟା ଦଣ୍ଡ ନାଚି ଯାଇଥିଲେ, ଇଟା ଫେରବାର୍ ଦିନେ ଇଟା ଆମେ ଦେଖୁଛୁଁ। ଇଟା ସମସ୍ତେ ଆସିଛନ୍, ଦେଖୁଛନ୍। ଆଉ ଇଟା ଆଜ୍ ପୂଜା ହଉଛେ। ଆଉ ଯାତ୍ରାଟା ଆଗୁନ ସରି ଯାଇଥିଲାନ। ଆଜ୍ ପୂଜା ହେଇଛେ, ଇଟା ଆମେ ଦେଖୁଛୁଁ ସମସ୍ତେ। ଦେଖୁନ୍, ପୁରା ଖୁବଟେ ଭିଡ଼ ହେଇଛନ୍। ଦୂର୍ ଦୂର୍, ବହୁତ ବହୁତ ଦୂର୍ନୁ ଲୋକ୍ ଗୁରା ଆସିଛନ୍, ଗାଁ ମନ୍ନୁ ବହୁତ ଦୂର୍ନୁ। ଆଉ ଇଟା ସମସ୍ତେ ବସିଛନ୍, ଆଉ ଇଟା ପୂଜା ହଉଛେ। ଆର୍ ଆମେ ସଭେ ଦେଖୁଛୁଁ। ଆଉ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆଉ ଇଟା ସମସ୍ତେ ଆଏସନ୍ ଦେଖିକେ, ଇଟା ଲାଷ୍ଟ ଦିନେ। ଆଉ ଇଟା ସଭେ ଦେଖୁଛନ୍, ପୂଜା ବି କରୁଛନ୍ ଇଟା। ଆଉ ସମସ୍ତେ ଇଟା ଯାହା ଅଷ୍ଟି ମାନେ ଆସିଛନ୍, ତାଙ୍କର୍ ଦୁଃଖ୍ ଦୂର୍ ହେବାର୍ ଲାଗି। ଆଉ ଇଟା ସମସ୍ତେ ମହାପ୍ରଭୁ ନେ ଗୁହାରି ହଉଛନ୍ ଯେ ମୋର୍, ସମସ୍ତେ ଇଟା ପରଣ ପଡ଼ିଛନ୍। ଆଉ ଇଟା ମହାପ୍ରଭୁ ନେ କହୁଛନ୍, ମୋର୍ ଦୁଃଖ କଷ୍ଟ ସବୁ ଖଣ୍ଡନ ହଉ ବୋଲିକିରି ଇଟା ସମସ୍ତେ। ଆଉ ଏନ୍ତା ଯାହା ଦୁଃଖ ଦୁଃଖା ପଡ଼ଲେ ଏନ୍ତା ସଭେ ପରଣ ପଡ଼ସନ୍। ଆଉ ଯେନ୍ ମନସ୍କାମନା ପୂର୍ଣ୍ଣ ହେସି ଇ ପୂଜାନେ। ଆଉ ଯାହାର ବି ଦୁଃଖ ପଡ଼ିଥିଲେ ଦେଖବ, ଏନ୍ତା ପରନ୍ ପୁରାନ୍ କାଣା ପଡ଼ଲେ ସବୁ ଖଣ୍ଡନ ହେସି। ଆଉ ଇଟା ସମସ୍ତେ ଯାହାର ଯାହାର ଦୁଃଖ ପଡ଼ିଛେ, ସମସ୍ତେ ଇଟା ପରନ୍ ପଡ଼ିଛନ୍, ମୋର୍ ଦୁଃଖ ଖଣ୍ଡନ ହଉ ବୋଲିକିରି। ଆଉ ଇଟା ମହାପ୍ରଭୁକେ ଇଟା ଏନ୍ତା ଝୁଲାସନ୍, ଇଟା ଦଣ୍ଡନେ ଏନ୍ତା ନିଆଁନେ ଇଏ କରିକିରି ଝୁଲାସନ୍, ସେଟା ତାଙ୍କର୍ ଇଏ ମହାପ୍ରଭୁର। ଆଉ ଇଟା ଏଖେନ୍ ତାଙ୍କର୍ ଭରୁଆ ଆଉଛେ ମହାପ୍ରଭୁର, ଇଟା ମହାପ୍ରଭୁ ଆସିଛନ୍ ତାଙ୍କର୍ ଦେହେଁ। ଆଉ ଇଟା ସେମାନେ ଆଦେ ଧରିଛନ୍ ଦୁହି ପାଖେ ସେ ଭରୁଆକେ, ମାନେ ତଲେ ପଡ଼ଲେ ତାଙ୍କର୍ କାଣା ହେଇଯାଇସି ବୋଲି ଇଟା ସମସ୍ତେ ଧରିଛନ୍। ଆଉ ଇଟା ପୂଜା ମାନେ କରୁଛନ୍। ଆଉ ସମସ୍ତେ ଇଟା ଦେଖୁନ୍, କେତେ ଇଟା ସବୁ ନାଚି ଯାଇସନ୍ ସବୁ ପ୍ଲେୟାର ମାନେ। ହେଟା ଗୁଟେ ଡିଜାଇନର ସାର୍ଟ ପିନ୍ଧିଛନ୍ ଦେଖୁନ୍, ଆଉ ବହୁତ ବଢ଼ିଆ ଅଛେ। ଆଉ କେତେ ଲୋକ୍ ମାନେ ପରନ୍ ପଡ଼ିଛନ୍ ଦେଖୁନ୍, ଆଉ ପୁରା ଭଲ୍ ବି ଲାଗୁଛେ। ଏଖେନ୍ ମହାପ୍ରଭୁ ମାନେ ଯେ ଯେ ପରନ୍ ପଡ଼ିଛନ୍, ତାହାକୁ ଏଖେନ୍ ଇଟା ଇଏ କରୁଛେ। ଆଉ ଇଟା ଆମେ ଘରକେ ଗନୁ, ଆଉ ଇଟା ଶୁଇଛୁଁ। ଆସ୍ଲି ଆଉ ଇଟା ଟିକେ ଖଟେ ଉଣ୍ଡିଛେଁ। ଆଉ ଇଟା ସଭେ କଥାବାର୍ତ୍ତା ହେଇଛନ୍। ଆମେ ଯାହାର ମୋର୍ ଦିଦି ଘରକେ ଗୁଟେ କୁନୁଆ ଯାଇଥିଲୁ, ଆଉ ସେମାନଙ୍କର ଘରେ ଇଟା ଖୁବଟେ କୁନୁଆ ବି ଆସିଥିଲେ। ଦେଖୁନ୍, କେତେ କୁନୁଆ ମାନେ ଆସିଥିଲେ ବୋଲେ ଇଟା ମୁଇଁ ଖଟେ ଉଣ୍ଡିଛେଁ। ଯାତ୍ରା ଦେଖିଥିଲି, ଭଲ୍ ଲାଗଲା ବୋଲେ ଆସିକି ଟିକେ ଖଟେ ଉଠିଛେଁ ବୋଲେ ଇଟା ସବୁ କଥା ଲାଗୁଛନ୍। ଆସିଛନ୍ ପୁରା ଖୁବଟେ ଦୂରୁଁ, ଝାରସୁଗୁଡ଼ାନୁ, କେନ୍ କେନ୍ ଗାଁନୁ ଆସିଛନ୍ ନ, ମୁଇଁ ଜାନିନି ସେ ଗାଁ ମାନର୍ ନାଁ। ଖୁବଟେ ଦୂରୁଁ ଆସିଛନ୍। ଏଇଟା ସେ ମୋର୍ ଦିଦି କାମ୍ ବୁତା କରୁଛେ, ଏଟା ମୋର୍ ବଡ଼କା ମାଇ କାମ୍ ବୁତା କରି ଲାଗୁଛେ। ମତେ ଟିକେ ଇଟା ସେ ନାନୀ ମାନେ ଖୁରି ଧୁଇ ଖାଇଛନ୍ ବୋଲେ ହେଟା ଧୁଇ ଧୁଆ କରୁଛନ୍। ଆଉ ମତେ ମୁଇଁ ବି କରିଥିଲି, ମତେ ଟିକେ ଭଲ୍ ଲାଗୁଥାଏ ବୋଲେ ମୁଇଁ ଖଟେ ଉଣ୍ଡିଥିଲି ଏଟା ସବୁ।